ଆଉ ଆପଣମାନେ ବହଲକୋଡ଼ୋ ଭଜା ଇ ବର୍ଷ ଖାଇଲେନ କି ନାଇଁ? ଆମେ ତ ପହଲା କରି ରାନ୍ଧୁଛୁ ଏଇଟା। ତ ଚାଲୁନ୍ ଫିର୍, ଏ ରହେଲା ପେନ୍। ପେନ୍ ଉପରେ ମୁଇଁ ଦେଇଦେଲି ବହଲକୋଡ଼ୋକେ, ଇଟାକେ ଭଲସେ ଧୋଇ କରି ଗୁଟେ ପ୍ଲେଟ୍ରେ ବାହାର କରିଦେମି। ତାପରେ ଇତାର୍ ଲାଗି ଯାଣା ଯାଣା ଦରକାର ସବୁକେ କାଟି କରି ମୁଇଁ ରେଡ଼ି କରିଦେଲିନ। ଗୁଟେ ପିଆଜ ନେଇଛେଁ, ତାର୍ ସାଙ୍ଗେ ପାଞ୍ଚ ଛଅଟା ଲେସୁନ୍ କୋଲ୍, ପାଞ୍ଚ ଛଅଟା ବରି, ଶୁଖା ମିର୍ଚା, ଗୁଟେ ଗୁଟେ ପାତରଘଣ୍ଟା କାଟି କରି ରଖିଛେଁ। ତ ଚାଲୁନ୍ ଫିର୍ ଇ ପ୍ରୋସେସ୍ରେ ଆମେ ଭାଜ୍ମା ଚାଲ ଆଜି ବହଲକୋଡ଼ୋ। ପହେଲା ତ ମୁଇଁ କରେଇକେ ଗରମ କରି କରି ରଖିଦେଇଥିଲି। କରେଇ ଗରମ ହେଇ ସାରଲା ପରେ ତାର୍ ଉପରେ ମୁଇଁ ଦେଇଦେଲି ଯେନ୍ ବରି ଆମର ରଖିଥିଲା, ବରି ଉପରେ ଦେଇଦେଲି ତେଲ୍ ଆର୍ ଇଟାକେ ଉଲ୍ଟେ ପୁଲ୍ଟେ, ଉଲ୍ଟେ ପୁଲ୍ଟେ କରି ଲାଲ୍ ତକ୍ ଭାଜିଦେମା। ବରି ଲାଲ୍ ହେଇ ସାରଲା ପରେ ଇଟାକେ ବାହାର କରିଦେମି ଗୁଟେ ଜାଗାଥି। ଫିର୍ କଢ଼େଇରେ ଦେଇଦେମି ମୁଇଁ ତେଲ୍, ତେଲ୍ ଉପରେ ଦେଇଦେମି ଫିର୍ ସୁର୍ଷୋ। ସୁର୍ଷୋ ଫୁଟି ସାରଲା ପରେ ମୁଇଁ ଦେଇଦେମି ତାପରେ ଆମର୍ କଟା ହେଇଥିବା ଲେସୁନ୍ ଆର୍ ଯେନ୍ ଗୁଟି ରଖିଥିଲି ଶୁଖା ମିର୍ଚା। ଯଦି ରାଗ୍ ଜହ ଭଲ୍ ଲାଗ୍ସି, ଦୁଇ ତିନିଟା ଶୁଖା ମିର୍ଚା ବି ଦେଇପାରବ। ଏଇଟା ଭଲସେ ହେଇଗଲା ପରେ ତାପରେ ଯେନ୍ କାଟି କରି ରଖିଥିଲି ଉଇଲ୍ ଗୁଟି, ସେଟାକେ ଦେଇଦେମି। ଏଇଟା ଟିକେ ଭାଜି ହେଇ ସାରଲା ପରେ ତାପରେ ମୁଇଁ ଦେଇଦେମି କଟା ହେଇଥିଲା ପାତଲଘଣ୍ଟାକେ। ଏଇଟାକେ ଉଲ୍ଟା ପୁଲ୍ଟା କରି କରି ତାର୍ ଉପରେ ଯେନ୍ ଆମର୍ ବହଲକୋହଡ଼ୋ ଅଛେ, ସେ ବହଲକୋହଡ଼ୋକେ ପକେଇଦେମି। ଆଉ ଏଇଟା ସବୁକେ ଭଲସେ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ଉଲ୍ଟା ପୁଲ୍ଟା କରି ଭାଜିଦେମି। ସବୁକେ ଭଲସେ ଭାଜି ହେଇ ସାରଲା ପରେ, ସବୁ ସବକର ସାଙ୍ଗେ ମିଶି ସାରଲା ପରେ, ଇଟାକେ ଥାଲି ଗୁଟେ ନେଇକରି ତାର୍ ଉପରେ ଢାପିଦେମି 2 ମିନିଟ୍ର ଲାଗି। କାଏଁଯେ ବୋଇଲେ ବହଲକୋହଡ଼ୋକେ ମୁଇଁ ନାଇଁ ସିଝେଇ, ସେଥିର ଲାଗି 2 ମିନିଟ୍ର ଲାଗି ଥାଲି ଢାପି କରି ବନ୍ଦ କରିଦେଇଥିଲି। ଥାଲି କାଢ଼ି କରି ଫିର୍ 2-3 ମିନିଟ୍ର ଲାଗି ଇଟାକେ ଭାଜ୍ମା। ତ ପହଲା ତ ମିକ୍ସ କରିଦେଲି ସବୁକେ। ତାର୍ ଉପରେ ମୁଇଁ ଦେଇଦେଲି ଆମର୍ ଯେନ୍ ଭଜା ହେଇଥିଲା ବରିକେ, ଯେନ୍ଟାକି ଦୁଇ ତିନ୍ ଫାଲ୍ ଲେଖାନ୍ କରିଦେଇଛେଁ, ତାର୍ ଉପରେ ଦେଇଦେଲି ନୁନ୍ ଆଉ ଏଟାକେ ସବୁକେ ଭଲସେ ଫିର୍ ମିଶେଇଦେମା। ଇଆଡ଼୍ ସିଆଡ଼୍ ଉଲ୍ଟା ପୁଲ୍ଟା କରି ମିଶେଇ ସାରଲା ପରେ 2-3 ମିନିଟ୍ ଫିର୍ ରେଡ଼ି ହେଇଯିବା ଆମର୍ ବହଲକୋହଡ଼ୋ ଭଜା। ଆର୍ ଏନ୍ତା କରି କେନ୍ ମାନେ ରାନ୍ଧସ, ସିଓର ବତାବ। ଆର୍ ଆପଣମାନେ ଇ ବର୍ଷ ଖାଇଲେନ କି ନି ଯେ ବତାବେ। ତ ରହୁଛେଁ, ଜୟ ଜଗନ୍ନାଥ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରିଦେବ।